ଯେନ୍ ସ୍କୁଲ ତାଲା ମାରିଛନ୍। ବିଦ୍ୟାଳୟ ସ୍କୁଲ ପରିଚାଳନା କମିଟି ସଭାପତି ଅଭିମନ୍ୟୁ ନାୟକ। ଆମର ଅସୁବିଧା ହଉଛେ ଯେ ଶିଶୁ ବାଟିକାରୁ ଅଷ୍ଟମ ଶ୍ରେଣୀ ପର୍ଯ୍ୟନ୍ତ ଅଛି, ସେ ଭିତରେ ଚାରିଟା ଟିଚର ଦିଅନ୍। ଆମେ ଶିକ୍ଷା ତ ଦାବି ଦେଇଥିଲୁ ବିଓକେ, ଫେବୃଆରୀ ମାସ ଦ୍ୱିତୀୟ ସପ୍ତାହ ପର୍ଯ୍ୟନ୍ତ ଟାଇମ୍ ଦେବେ। ସେ ନାଇଁ ଆସବା ଯୋଗୁଁ ଆଜି ତାଲା ବନ୍ଦ କରିଛୁ। ଆଉ ଶିକ୍ଷକମାନେ ଠିକ୍ ଟାଇମ୍ରେ ଆସିନଥିବା ଅଭିଯୋଗ ଅଛି, ଏମଡିଏମ୍ରେ ଛାତ୍ରଛାତ୍ରୀମାନଙ୍କୁ ଅଭିଯୋଗ ଅଛି। ତାପରେ ଠିକ୍ ଟାଇମ୍ରେ ମାଷ୍ଟରମାନେ ଆସିକିନା ପଲେଇ ଯାଉଥିବା ତାର ଅଭିଯୋଗ ଅଛି। ଆଗାମୀ ଦିନରେ ଯଦି ବିଓ କିମ୍ବା ଏଡିଓ ଯଦି ଆମ ସ୍କୁଲକେ ଏବେ ପର୍ଯ୍ୟନ୍ତ ଆସିବେ ନାହିଁ, ତାହେଲେ ତାଲା ଲକ୍ ପର୍ଯ୍ୟନ୍ତ ରହିଯିବ। ହଁ। କାଣା ଆଜି ସ୍କୁଲ ତାଲା ଲକ୍ କାଣା? ସ୍କୁଲକେ, ଆମର୍ ସ୍କୁଲ ନେ ତ ପିଲା ଛୁଆ ବେଶୀ ହେଇଛନ୍। ଚାରିଟା ମାଷ୍ଟର ଅଛନ୍, ଚାରିଟା ମାଷ୍ଟର ଅଛନ୍ ତ ସେଥିର୍ ପିଲା ଛୁଆ ଇନେ ତିନେ ହଉଛନ୍। ଆମେ ଦେଖୁଛୁଁ ଯେ ପିଲା ଛୁଆ ମାନେ କାହିଁ ଯାଉଛ ବେଲେ ମାଷ୍ଟର ତ ନେଇ ନା, ପାଠ ପଢ଼ାବା ଲୋକ୍ ତ ନେଇ ନା ବୋଲୁଛନ୍ ଆର୍ କହୁଛନ୍, ଆର୍ ପିଲା ଟୁକେଲ୍ ମାନେ ଇନେ ତିନେ ହିଁ ବୁଲୁଛନ୍। ସେଥିର୍ ଲାଗି ଆମେ ଦେଖୁଛୁଁ ପିଲା ଟୁକେଲ୍ ତ ପିଲା ପାଠ ନେଇ ନା, ପାଠ ନେଇ ପଢ଼େଇ ପାରୁଛେ ମାଷ୍ଟର ବେଲେ କାହିଁକି ସରକାର, ଆମେ ତ ମିଟିଂ ବସନୁ, ସେ ମିଟିଂ ନେ ଫିର୍ କହୁଛନ୍ ଯେ ସେ ମାଷ୍ଟର ମାନେ କହୁଛନ୍ ସେ କେନ୍ତା ସେ ଯେ ହେଥିର୍ ଗନି ତାଲା ଲକ୍ କରୁନ୍ ଯେ ମାଷ୍ଟର ମାନେ ଫିର୍ ତାକର୍ ସରକାରକେ ଫୋନ୍ କରବେ, ଫୋନ୍ କଲା ବେଲେ ଆସବେ କି ନାଇଁ ଯେ ଦେଖୁନ୍, ନାଇଁ ହେଲେ ଆମର୍ ପିଲା ଛୁଆକେ ଆମେ ହଲିଆ ତୁଲିଆ କରି କରି ଫିର୍ ଖେମୁ। ଆଜିକାଲି ଏଇଟା ଛୋଟ ପିଲା ଫିର୍ ମେଢ଼ା ଗୋରୁ ଚରାଲା ବେଲେ ମହାଜନ 50,000 ଟଙ୍କା ଦଉଛି। କାହିଁକି ଆମକେ ଆମର୍ ପୁଅ ନାଇଁ ପୋଷବା? କାହିଁକି ଆମେ ନାଇଁ ଚଲମୁ? ଆର୍ ଆମେ ପାଠ ଅଖରେ କର୍ ଲାଗି ଆମେ ପାଠ ପଢ଼ୁଁ ବୋଲୁଛୁଁ, ସରକାର ବୋଲୁଛେ ପାଠ ପଢ଼ା ହୋ, ଅସୁବିଧା ହେବା ବୋଲିକରି କହୁଛନ୍। ଆମେ ବୁଢ଼ୀ ପାଠ ନାଇଁ ପଢ଼ଲ ଯେ ତମେ କେନ୍ତା ହଉଛ, ବୁଢ଼ୀ ପାଠ ପଢ଼ ବୋଲିକରି କହୁଛନ୍। ଏବେ ଭାତ ଛିନଲା ବୁଢ଼ୀ ଭାତ ପାଠ ପଢ଼ସିତା କି ଗାଁ ବୁଢ଼ା କରସିତା? ସେଥିର୍ ସୁବିଧା ସରକାର ଠିକରେ ଆମକେ ଏକ ଦେଖଉଛେ ବୋଲିକରି ସେ କେନୁ ଆମର୍ ପିଲା ଛୁଆକେ ଭୋକେ ଶୋଇ ଶୋଷେ ଶୋଇ କରିଲେ ସେ କେନୁ ଆମେ ପିଲା ଛୁଆକେ ପାଠ ପଢ଼ଉଛୁଁ। ସେ ପାଠ ପଢ଼ଉଛନ୍ ଯେ ସରକାର କିନ୍ତୁ ଆମକେ ଜାନବାର କଥା ଯେ ଆମର୍ ନେଇ ରେ ଦାସୀ ଗାଁର ସ୍କୁଲ ନେ ଲେଟ୍ରିନ୍ ନାଇଁ ଯେ, ବାଥରୁମ୍ ନାଇଁ ଯେ ବୋଲିକରି ମାଷ୍ଟରକେ ମାନେ ଫେନ୍ ନାଇଁ ଜଣେଇ ପାରବାର ନା କି, ମାଷ୍ଟର ମାନେ କହି ନାଇଁ ପାରବାର ନା କି, ଆମର୍ ସେ ସ୍କୁଲ ନେ ଲେଟ୍ରିନ୍ ନାଇଁ ଯେ ବୋଲିକରି ସେମାନେ କାହିଁକି ନାଇଁ କହି ପାରୁଛନ୍? କହିବାର କଥା କି ନାଇଁ? ସେ ନାଇଁ କହିବାର ଲାଗି ଆମର୍ ପିଲା ଛୁଆ ଯାଇକରି ଏନେ ବାହାରକେ ଯିବା ଲାଗି ଆମେ ଦେଖିକରି ସେଥିର୍